ହ୍ୟାଲୋ, ସମସ୍ତଙ୍କେ ମୋର୍ ଜୁହାର୍। କେନ୍ତା ଅଛନ୍ ସଭେ? ଇଟା ହଉଛେ ସକାଲର ଟାଇମ୍ ଏ, ଖରା ଯେନ୍ତା କରୁଥିଲା, ବର୍ଷା ବି ହେନ୍ତା ହଉଛେ। ଦେଖ, ଇନେ ଇନ୍ଦ୍ରଧନୁ ଦେଖା ହଉଛେ ଟିକେ ଟିକେ। ଫୋନରେ ଦେଖା ହଉଛେ କି ନି କିଏ ଜାନିଛେ, ବାକି ପୁରା ଟିକେ ଟିକେ ନ ଜଷ୍ଟ ଜଣା ପଡୁଥିଲା। ଆଉ ସକାଲେ ଏଟା କପଡ଼ା କୁପଡ଼ି ଶୁଖେଇକିରି ମୁଇଁ ତଲକେ ଗଲି, ଆଉ ମୋର୍ ଦେହ ବହୁତ ଖରାପ ହେଇଗଲା, ଭଲ୍ ନି ଲାଗଲା। ତାରପରେ ଏଇଟା ବେଲବୁଡ଼ାର ଟାଇମ୍ ଏ, ଆମେ ଯାଉଥିଲୁ ହସ୍ପିଟାଲ। ଯେହେତୁ ମୁଇଁ ହସ୍ପିଟାଲକେ ଆସଲି, ଭାବଲି ଗୁଟେ ହସ୍ପିଟାଲର ଭିଡ଼ିଓ ଗୋଟେ ବନେଇଦେମା ବୋଲି। ଏଟା ହଉଛେ ଫ୍ରଣ୍ଟରେ ହିଁ ଗଣେଶ ଭଗବାନଙ୍କର ମନ୍ଦିର ଲେଖେ ବନା ହେଇଛେ। ଆଉ ଏଇଟା ହଉଛେ ପାର୍କିଂ ପ୍ଲେସଟା। ଆଉ ସେ ହିଆଡ଼େ ଅଛି ତାର ମେନ୍ ଗେଟ୍ଟା, ଯେନ୍ ଗାଡ଼ି ଗୁରା ଯାଉଛେ, ଦେଖା ଯାଉଛେ ଟିକେ ଟିକେ। ତାପରେ ଏଇଟା ତାର ଫ୍ରଣ୍ଟଟା। ଏନେ ଦେଖ, ଉପରେ ଲେଖା ହେଇଛେ ନାଲକୋ ହସ୍ପିଟାଲ ଦାମନଯୋଡ଼ି। ଇଟା ମୁଇଁ ପଲେଇ ଆସ୍ଲି, ଟିକେ ଭିଡ଼୍ ଥିଲେ, ମାନେ ମୋର୍ ପଛେ ଭିଡ଼୍ ହେଲେ, ମୁଇଁ ଆସ୍ଲି ଦୁଇ ଜଣ ଥିଲେ। ତାପରେ ଇଟା ମୁଇଁ ଦେଇ ଦେଇଛେଁ ମୋର୍ ମେଡ଼ିକାଲ୍ ବୁକ୍। ଇନେ ମେଡ଼ିକାଲ୍ ବୁକ୍ ଦେଲା ପରେ ତାପରେ ଗୁଟେ ନମ୍ବର୍ ଦେସନ୍ ସେନେ, ଆଉ ସେ ନମ୍ବରଟା ନେଇକିରି, ଦେଖଉଛେ ନମ୍ବରଟା, ଏଇଟା ଦେଖ, ତାରିଖ ଆଉ ନମ୍ବର ଲେଖିଥିଲେ 381, 381। ହେଇ ନମ୍ବରଟା ମତେ, ଇଟା ଦେଖ, ଚାଇଲ୍ଡ ସ୍ପେଶାଲିଷ୍ଟ ଇନେ ଯେନ୍ ସାଇଡ଼୍ ଆଡ଼େ ଅଛନ୍ ଯେ। ଆଉ ହେଇ କାଣା କହୁଥିଲି, ହେଇ ନମ୍ବରକେ ଯାଇକରି ଡକ୍ଟର ନେ କହିଲାକ୍ସି ଏତ୍କି ନମ୍ବର ବୋଲି, ବୋଇଲେ ସେଇ ନମ୍ବରରେ ହିଁ ଡକ୍ଟର ମାନେ ମେଡ଼ିସିନ ଲେଖିକିରି ସେଣ୍ଡ କରିଦେସନ୍, ଯେନେ ମେଡ଼ିସିନ ମିଲସି। ତ ଫିର୍ ଘାଏ ଡକ୍ଟର ନୁ ଆସ୍ଲା ପରେ ହେଇନେକେ ଯାଇକିରି, ହେ ମେଡ଼ିସିନ ଯେନେ ମିଲସି ହେନେ ଯାଇକରି କହିଲାଗ୍ସି ଯେ ଇ ନମ୍ବରଟା କହିଲାଗ୍ସି, ତ ସେମାନେ ମେଡ଼ିସିନ ଦେଇଦେସନ୍। ତ ଏଇଟା ଆମେ ଯାଉଥିନୁ, ଇଆଡ଼େ ଦେଖା ବି ରହା ଇନେ। ହଁ, ଇ ଜାଗାଟା ଇନେ ହଉଛେ, ମେଡ଼ିସିନ ଦେସନ୍ ଇନେ। ତାରପରେ ଲେଫ୍ଟ ଆଡ଼େ ଆମେ ଖୁଜ୍ନୁ ଡକ୍ଟର କେନେ ବଏସନ୍ ବୋଲି। ବହୁତ ଦିନ ପରେ ଆସ୍ଲେ ଏଇଟା ହେସି, କେନେ କେନ୍ ଡକ୍ଟର ବସନ୍ ଜନା ନି ପଡ଼େ, ପଚରେଇ ଲାଗ୍ସି। ତ ତାର୍ ବାପା ଯାଉଛନ୍ ଏଇଟା ଆଗଆଡ଼େ ଦେଖିକା ଯେ, ତାର୍ ନ ଜଣା ପଡ଼ଲା ଯେ ଆମକେ ଯେନ୍ ଡକ୍ଟର ନେ ଦେଖାବାର୍ ଥିଲା ସେ ଡକ୍ଟର ଛୁଟିରେ ଅଛନ୍। ପଛେ ତାର୍ ବାପାକେ ଦେଖ, ଇଆଡ଼େ ଯେନ୍ ଦିଶୁଛେ ଭିତର୍ ଆଡ଼େ, ଏଇଟା ହଉଛେ ଏମର୍ଜେନ୍ସି ୱାର୍ଡ। ଭିତର୍ ଆଡ଼େ ଆହୁରି ଅଛେ। ବ୍ଲଡ୍ ଫ୍ଲଡ୍ ଟେଷ୍ଟ ଅଛି, ଏମର୍ଜେନ୍ସି ୱାର୍ଡ ଗୁଡ଼ା ସବୁ ହେ ଭିତର୍ ଆଡ଼େ ଅଛେ। ଆଉ ଏଇଟା ହଉଛେ ୱାସରୁମ୍। ଆରଟା ଟିକେ ଅଲଗା ଥିଲା, ଏଖେନ୍ ଆଉ ଟିକେ ନୂଆ ବନିଛେ। ଏଟା ଡକ୍ଟରକେ ମୁଇଁ ଦେଖିକିରି ପଲେଇ ଆସିଥିଲିନ, ଆଉ ବସିଛେଁ। ମେଡ଼ିସିନ ଲାଗି ଭିଡ଼୍ ଥିଲେ, କାଏଁଯେ କି ଉପର୍ ବେଲା ଟିକେ ଭିଡ଼୍ ହେସନ୍, ସଭେ ଆଏସନ୍। ସକାଲ୍ ବେଲା ସବକର୍ ଟିକେ କାମ୍ ଥିସି, ଡ୍ୟୁଟି ଥିସି, ବେଲେ ପ୍ରାୟ ଲୋକ୍ ଉପର୍ ବେଲା ହିଁ ଆଏସନ୍। ତ ଉପର୍ ବେଲା ଟିକେ ଭିଡ଼୍ ରହେସି ବେଲେ ତାର୍ ବାପା ମତେ କହେଲେ ବସ, ଆଉ ତାମାନେ ମେଡ଼ିସିନ ନେବାର୍ ଲାଗି ଲାଇନ୍ ଲମେଇଥିଲେ। ତାପରେ ହେନେ କେତେଟା ମେଡ଼ିସିନ ନି ମିଲଲା ଭିତରେ, ବୋଇଲେ ବାହାରେ ଆଉ ଗୁଟେ ଅଛେ। ତ ଆଦେ ଏଇଟା ମୋର୍ ପଛଆଡ଼େ ଯେନ୍ ଦେଖା ଯାଉଛେ, ତ ଇନୁ ଆଉ ଗୁଟେ ଦୁଇଟା ମେଡ଼ିସିନ ନେବାର୍ ଥିଲା, ତ ଇନେକେ ଆଇଲୁ। ବାକି ଇନେ ଏତେ ଟାଇମ୍ ଲାଗଲା, ଏତେ ଭିଡ଼୍ ଥିଲେ, ପୁରା ଆମକେ ଇନେ ହିଁ 7 ବଜିଗଲା। ଆମେ ଆସିଥିଲୁ 5:45 ଆଡ଼ୁ। ବାକି ଭିଡ଼୍ ଦେଖ କେନ୍ତା ଅଛନ୍ ଯେ। ଆଉ ତାର୍ ବାପାକେ ବି ନାଇଟ୍ ଡ୍ୟୁଟି ଯିବାର୍ ଥିଲା, ଖାଇବାର୍ ଫେର୍ ବନାବାର୍ ଥିଲା। ବାକି ନେଇକିରି ଯିମା କହିଲେ ମେଡ଼ିସିନ, ଆଉ ଅଟକିଲୁ। ଆଉ ଲାଷ୍ଟକେ ମେଡ଼ିସିନ ମିଲଲା, ଆମର୍ ଲାଇନ୍ ନମ୍ବର ଆସ୍ଲା, ମେଡ଼ିସିନ ଧରିକିରି ବାହାରଲୁ ଘରକେ। ଇଟା ଦେଖ, ଯେନ୍ ସାଇଡ୍ ଆଡ଼େ ଟିକେ ଟିକେ ଦିଶୁଛେ, ଏଇଟା ହଉଛେ ସାଇ ମନ୍ଦିର। ମୁଇଁ ନିହା ଦେଖେନ ମୋର୍ ବ୍ଲଗ୍ସରେ ଏ ମନ୍ଦିରର, ଦେଖାବି କେବେ ଗୁଟେ। ଆଉ ଇଆଡ଼େ ଯେନ୍ ଲେଫ୍ଟ ସାଇଡ୍ ଦେଖା ଯାଉଛେ, ଏଇଟା ହଉଛେ ଏମ୍ପ୍ଲୟି କ୍ୱାର୍ଟର ଗୁଡ଼ା, ନାଲକୋ ଏମ୍ପ୍ଲୟିର କ୍ୱାର୍ଟର ଗୁଡ଼ା ଏଇ ସାଇଡ୍ ଆଡ଼େ। ଆଉ ଦେଖ, ଏଇଟା ଯେନ୍ ଦେଖା ଯାଉଛେ ହନୁମାନ ମନ୍ଦିରଟା। ଯେ ଯେ ନିହା ଦେଖ ମୋର୍ ଚ୍ୟାନେଲ୍କେ ଯ, ମୁଇଁ ଇ ମନ୍ଦିରର ପୁରା ଦେଖେଇଛେଁ, ମନ୍ଦିରକେ ପୁରା ଭଲସେ। ଓଇ। ହଁ। मैं हॉस्पिटल गई थी बेटा। मेरे पापा। हाँ, तुम्हारे पापा। ହ୍ୟାଲୋ, ଜୁହାର ସମସ୍ତଙ୍କୁ। କେନ୍ତା ଅଛନ୍ ସଭେ? ତାକେ ଦେଖଲେ, ଆମେ ଯାଇଥିଲୁ, ମେଡିକାଲ ଯାଇଥିଲୁ। ତ ଏଇଟା ହଉଛେ ଆମର୍ ମେଡିକାଲ କାର୍ଡ, ସବକରିର ଅଛେ। ଏଇଟା ମୋର୍ ଏ, ତାର୍ ବାପାର ଅଛେ, କ୍ରିଷ୍ଣା କୃତିକର ଅଛେ। ମେଡିକାଲ କାର୍ଡ ଦେଖାଲେ ଆମର୍ ନାଲକୋ ମେଡିକାଲ ଯେନ୍ ଅଛେ, ହେନେ ଆମର୍ ଫ୍ରି ଟ୍ରିଟମେଣ୍ଟ ହେସି। ଯେତ୍କି ବଡ଼ ଇଏ ହେଇଥାଉ, ଯେତ୍କି ବଡ଼ ବିମାରୀ ହେଇଥାଉ, ଫ୍ରି ଟ୍ରିଟମେଣ୍ଟ ହେସି। ତ ମୁଇଁ ଯାଇଥିଲି, ଦେହ ମୋର୍ ଭଲ୍ ନାଇଁ ଲାଗ୍ବାର୍ ବେଲେ ଯାଇଥିଲି। ଇଟା ଦେଇଛନ୍ ମେଡିସିନ୍, ଦେଖ, ORS। ଇଟା ଗୁଟେ ଦେଖ, କେତେ ବଡ଼ ମେଡିସିନ୍। ଏତ୍କି ମେଡିସିନ୍ କିଏ ଖାଇବା? ମୁଇଁ ମେଡିସିନ୍ ଖାଇ ନି ପାରେ। ସୁଜା ପଛେ ଦେଇ ହେଇଯିବି, ମେଡିସିନ୍ ମତେ ବହୁତ ଡର୍ ଲାଗ୍ସି, ମୁଇଁ ଖାଇ ନି ପାରେ। ଫିର୍ ବି ଦେଇଛନ୍ ତ ଦେଖମା। ତ ଏନେ ଯେନ୍ ନାଲକୋର ହସ୍ପିଟାଲ ଅଛେ, ସେନେ ନାଲକୋ ଏମ୍ପ୍ଲୟି ମାନକର୍, ଆମର୍ CSM ବାଲକର୍, ତାର୍ ପରେ ଇ ଗାଁ ଆଖର୍ ପାଖର୍ ଯେତ୍କି ଅଛନ୍ ଗାଁର, ସବକରିର୍ ଫ୍ରି ଟ୍ରିଟମେଣ୍ଟ ହେସି। ଆଉ ଇନେ ଯେତ୍କି ଜମିନ୍ ଯାଇଛେ ଯାର୍ ଯାର୍, ନାଲକୋ ନେ ଯେତ୍କି ଏରିଆ ଯେତ୍କି ଯାଇଛେ, ଇନେ ନାଲକୋ ସବୁ ଫେସିଲିଟି କରିଦେଇଛେ। ମାନେ 7:15 ହେଇଯାଇଥିଲା ନ, ଏଖେନ୍ ବାପା ଯିବେ ନାଇଟ୍ ସିଫ୍ଟ, ତ ଖାନା ବନାବାର ଅଛେ। ତ ମୁଇଁ ଆସିକିରି ଫଟାଫଟ ଭେଣ୍ଡି କାଟିକିରି ଭଜା ବସେଇ ଦେଇଛେଁ, ଆଉ ଅଟା ରୁଟି ବନାବି, ରୁଟି ଆଉ ଭଜା। ପିଆଜ ବାଲା ଭେଣ୍ଡି କାହାକେ କାହାକେ ପସନ୍ଦ? ଆମେ ଏନ୍ତା ଭଜାସୁଁ ରୁଟି ସଙ୍ଗେ ଖାଇବାର୍ ଲାଗି। ପିଆଜ ଟିକେ ଦେଇଦେମୁ ସର୍ ସର୍, ଆଉ ମ୍ୟାଗି ମସଲା ଟିକେ ଦେଇଦେଲେ ବହୁତ ଟେଷ୍ଟି ଲାଗ୍ସି ରୁଟି ସଙ୍ଗେ। ଶୁଖା ଭଜା ତ ଖାଇ ନି ହେ ନା, ବେଲେ ଟିକେ ଏନ୍ତା ମସାଲେଦାର ହେଲେ ଖାଇ ହେଇଯିସି। ଏଖେନ୍ ତ ତରକାରୀ ବନାବାର୍ ଲାଗି ଟାଇମ୍ ନିନ, ହେଥିର୍ ଲାଗି ହଉଛେ ଭେଣ୍ଡି ଭଜା। ଅଟା ଚଟକା। पापा ड्यूटी चले गए। पापा बाय बोलो। Bye, bye, bye. जोर से पापा। Bye, bye. Bye, पापा। Bye, bye. Bye, bye. क्या जिंदगी है। କେତେବେଳୁ ଆସିଛେ, ଏଖେନ୍ କେଉଁଠୁ? ଏଖେନ୍ ମୁଇଁ ତୋତେ ଦେଖଲି କହିଲି। କବାଡ଼ି ଖେଲୁଛନ୍। ଏ କବାଡ଼ି ହେଇଗଲା, ଉଠ। ଆ, ଏ କୃତିକା, ଜଲ୍ଦି, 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 ଜଲ୍ଦି ଆ। ହଁ, କହିଲେ। ସବୁ ପକେଇଦେଲେ।